ମାମୁଁ, ବନେଇ ଜାନୁଛ ତ ଇଟା? ଦେଖ, ବନେଇ ଟିକେ ନାଇଁ ହେବା। ହାଁ? ଟିକେ ନାଇଁ ହେବା ଗୋ। ନାଇଁ ହେବା ତ? ହଏ। ବନେଇ କରି ପକ ଇଟା। ଇନେ ଏକା ଲକ୍ଷ୍ମୀ ଅଛେ। ସତ୍ କଥା ଗୋ। ହଏ। ଦରକାର ବେଲକେ ସିନା ପିଆଜ ଦେବ ଆରୁ ଛୁଚା ମାରିଆ। ଲୋକକେ ମନକେ ଗଲା ବାଗର ବନ। ନାଇଁ ରେ, ନାଡ଼ ମୁଡ଼କେ ଫଟାବେ ସବୁ। ହଏ। କମ୍ପ୍ଲେନ୍ କଲେ ଏକା ଭଲ୍। ବୋଇଲେ ଭଲ୍ ପୁରା ହେସି ନେ ବୋ। ଯେ ମାମୁଁ, ଇଟା ତ ଆଏଜ୍ ଏନ୍ତା କରି ଜୁଏ ଜଲେଇ କରି କରୁଛ। ଆର୍ 2 ଦିନ ଗଲେ ଯେନ୍ତା ଗ୍ୟାସ୍ ନେ କରବ ଯେନ୍ତା ନାଇଁ କେଁ, ହେନ୍ତା କରି ବନ। ହେଲା। ବଏଲେ ଯେ ଗ୍ୟାସ୍ ନେ ନାଇଁ କରୁନା ଆମେ, ଇ ଚୁଲ୍ଟା ଜଲ୍ଦି ହେସି। ଇଆଡ଼େ କାଠ ଚୁଲାଟା ଜଲ୍ଦି ହେସି କି ନାଇଁ? ଗ୍ୟାସ୍ ଟା ପିଟୋ ପିଟୋ କରୁଥିବା। ଆର୍ ସେଟା ଟିକେ ଭଲ୍ ନାଇଁ ଲାଗେ। ଇନେ ତ ବଢ଼ିଆ ଲାଗ୍ବା। ଆର୍ ଦିଅ, ଆର୍ ଦିଅ, ପକଡ଼ି ବାଲା ଉଲଚାର୍ ଘିଚାନ୍। ପକଡ଼ିଟା ଥଣ୍ଡା ହେଲେ କାମ୍ ନାଇଁ ନେ କି ନାଇଁ? ଏନେ, ଏନେ, ଇ ଦେଖ, ଦେଖ। ବୁନୁ ରେ, ବନେଇ କରି ଘଷିତା ହେଟା, ହେଁ? ଚଟନି ବନେଇ କରି କର୍। ସବୁଦିନ ଏନ୍ତା କରବୁ ବଏଲେ ଯାଇ ପଛେ ଦୁଇ ପଇସା କମେଇ ପାରବୁ। ଆର୍ ଇ ଦୁକାନ ଦେଖବୁ, ଦିନେ ରେଷ୍ଟୁରାଣ୍ଟ ହେଇଯିବା, ଆର୍ ତମର ଗାଁନେ ବଡ଼ ଦୁକାନ ହେବା। କାଁଟା ହେମି? ଖାଇ ହେମି ମୁଇଁ। ହେଲାନେ କାଢ଼ ନେ, ଲାଲ୍ ହେଲାନେ। ଲାଲ୍ ହେଲାନେ କାଢ଼। ତମେ ପୁନି ଯେ। ହଏ। ହଁ, ବନେ କରି, ବନେ ଦିଶଲା ପତେ କରବ। ଇଟା ହଉଛେ ବତର୍। ମାମୁଁ ହସଲେ ବେଲେ ତ ହେଲା ଆର୍। ମିଲସି ଏନ୍ତି ରାଖବେ, ଏନ୍ତି ଏନ୍ତି ଖେଳିବା। ଇଟା ପକଡ଼ି। ବୋରଭଟାର ପ୍ରଥମ ସମଲା ବେଲକେ ଏଖା ଇ ଦୁକାନ ପଡ଼ବା। ଇଟା ହଉଛେ ଗୁରୁର ଦୁକାନ। ଇନେ ପକଡ଼ି ତ ବଢ଼ିଆ ମିଲସି, ଆର୍ ଚଟନି, ଇନର୍ ଚଟନି ସବକର୍ନୁ ବଢ଼ିଆ। ଇଟା ଟ୍ରାକ୍ଟର ଗୁଟେ ପାସ୍ କଲା। ଆରୁ ଇ ପକଡ଼ି ବନାବାରଟା ମିସ୍ତ୍ରୀ ଏବେ ନୂଆ ନୂଆ କରି ବନଉଛନ୍ ତ, ହେଥିର୍ ଲାଗି ଟିକେ ଭୁଲ ଭଟକା ବି ହେଇପାରେ, କିନ୍ତୁ ଇନର୍ ଚଟନି ହଉଛେ ବଢ଼ିଆ ଟେଷ୍ଟ। ଯେନ୍ ବି ଖାଇଲେ ସବୁଦିନ 5 ଟଙ୍କାର ଖାଇଲା ଜାଗା ନା 10 ଟଙ୍କାର ମାଗି କରି ଖାଉଛେ। ଆର୍ ଇନେ ତ ଅଛନ୍ ଆମର୍ ଭାଇମାନେ, ଇଟା ଦେଖ, ବୋରଭଟାର ଭାଇମାନେ, ସେମାନେ ଜୁଗିଛନ୍ ଇଟା ଘିନବାର୍ ଲାଗି। ଆର୍ ଇଆଡ଼େ ମିସ୍ତ୍ରୀ, ବୁନୁ ମିସ୍ତ୍ରୀ ଲାଗିଛେ। 40 ଟଙ୍କାର ବାନ୍ଧି ଦେବାର୍ ଲାଗି ବି ଲୋକମାନେ ଅର୍ଡର ଦେଲେ ନା ଇଆଡ଼େ। ଇଟା ହଉଛେ ଚଟନି। ଇଟା ଚଟନି, ବଢ଼ିଆ ଚଟନି। ଚଟନି ଥି ବେଶୀ କରି ଇନେ ରସୁନ ଟିକେ ପଡ଼ିଛେ, ଅଦା ପଡ଼ିଛେ, ଆରୁ ଟମାଟୋ ଚଟନି। ଟମାଟୋ ଚଟନିକେ ଛାନି କରି ଦିଆ ହଉଛେ। ଆର୍ ଗୁଟେ ବଢ଼ିଆ ଟେଷ୍ଟ, ସେଟା ହଉଛେ କଞ୍ଚା ମରିଚକେ ତେଲେ ଭାଜି କରି ଦିଆ ହଉଛେ, ନୁନ୍ ଟିକେ ଲଗେଇ କରି। ଆରୁ ମୁଇଁ କହେଲା ବେଲକେ ମକେ ବି ଥୁକ୍ ପାଜରି ଯାଉଛେ। ତ ଇଟା ଛୋଟ୍ ବେଲେ ଲକଡାଉନ୍ ଯେତେବେଳେ ହେଲା, ଇଟାକେ ଦେଖ, ଇଟା ହଉଛେ ତାର୍ ଦୁକାନ, ଗୁରୁ, ଆର୍ ଇଟା ମୋର୍ ଶଲା, ସେ ହସୁଛେ। ସେ ଭାବୁଛେ ଯେ ଇଟା ଇ ଦୁକାନ ଗୁଟେ ବଡ଼ ଦୁକାନ ହେବା, ଆରୁ ତାହାକେ ନେଇକରି ସେ ରେଷ୍ଟୁରାଣ୍ଟ ଗୁଟେ ବନାବାର ସପନ ଦେଖିଛେ। ଇନ୍ ଫ୍ୟୁଚର୍ ନେ ହେଇ ବି ଯାଇପାରେ, ବଡ଼ କଥା ନାଇଁ ସେ। ଆଜି ଏନ୍ତା ଅଛେ, କାଲକେ କାଣା ଗୁଟେ ବି ହେଇଯାଇପାରେ। ତାର୍ ସପନ ଅଛେ ବଡ଼ ଦୁକାନ ଗୁଟେ କରବାରଟା। ଆରୁ ଏନ୍ତା ଆଇଟମ୍ ବନେଇ ବନେଇ କରି ଲୋକକେ ଦଉଛେ, ଲୋକମାନେ ବି ବଢ଼ିଆ କରି ଖାଇ ଆସୁଛନ୍। ଆରୁ ଇନେ ସବୁ ଖୁସି ହେଇକରି ବି, ହଁ, ଇନେ ସିଙ୍ଗଡ଼ା ବିଶେଷ କରି ସେ କହୁଛେ ଯେ ଇନେ ସିଙ୍ଗଡ଼ା ବି ମିଲୁଛେ। ଗୁରୁ, ତୁଇ ଇ ଦୁକାନ କେବେନୁ ଆରମ୍ଭ କଲୁ ଇଟା? ହେଇଥିବା ନେ, 4-3 ବର୍ଷ ହେଇଥିବା। 3-4 ବରଷ ହେଲା ନା? ହଁ। ଲକଡାଉନ ବେଲକେ ଇଟା କଲୁ କେଁ ଇଟା? ହଏ, ହଏ। ହଁ? ଯେ ତ ତୁଇ କାଣା ଭାବୁଛୁ, ଦୁକାନ କେଡ଼େ ହେବା ବୋଲି ଭାବୁଛୁ? କେଡ଼େ କରବୁ ଇଟାକେ? ବଡ଼। ବଡ଼ କରବୁ? ଠିକ୍ ଅଛେ। ଆରୁ ଇ ଦୁକାନ ଆମର୍ ଶଶୁର ଆର୍ ଶାଶ୍ କରି ଅଛନ୍ ହାଦେ। ଏଟା ମୁଇଁ ଆପଣମାନେ, ମୁଇଁ ପଟାନ୍ତର ଭିତରେ ଅଛେଁ, ଲୋକମାନେ ନାଇଁ ଜାନି ପାରନ୍, ମୁଇଁ ହଉଛେଁ ସର୍ବେଶ୍ୱର ଭୋଇ, ରେଖପୁର। ଆଉ ଆପଣମାନେ ଜାନିଛନ୍ ସର୍ବେଶ୍ୱର ଭୋଇ ହେଲେ କିଏ ଯେ। ଆଉ ଏଇଟା ମୋର୍ ଶ୍ୱଶୁରାର।